ତ ଫାଇନାଲି ପହଞ୍ଚି ସାରିଲିନ ମନ୍ଦିରକେ। ତ ଦେଖିପାରୁଥିବ, ଏଇଟା ହଉଛି ଯେନ୍ଟା କି ଭ୍ୟୁ ପଏଣ୍ଟ, ପୁରା ହିଲ୍ ଟପ୍ରେ ଅଛେ। ଆଉ ଭ୍ୟୁ କେନ୍ତା ଦିଶୁଛେ ଦେଖିପାରୁଥିବ। ଆଉ ଭୋଗ ଧରିଛେ ମା'ଙ୍କର ଲାଗି। ତ ପହେଲା ଚାଲୁନ୍ ଦର୍ଶନ କର୍ମା। ଏଇଟା ହଉଛେ ଦେଖୁନ୍ ଆମର ମନ୍ଦିର। ଯେହେତୁ ମା'ଙ୍କର ମନ୍ଦିର ପାହାଡ଼ ଉପରେ ରହୁଛେ, ତ ତଲୁ ଯିବାର୍ ଲାଗି ଆପଣମାନଙ୍କୁ ତିନିଟା ଅପସନ୍ ମିଲିଯିବା, ଯେନ୍ଟା କି ପହଲା ଅପସନ୍ ସିଢ଼ି ମାଧ୍ୟମରେ ଯାଇପାରବେ, ଆଉ ସେକେଣ୍ଡ ଅପସନ୍ଟା ରହେବା ରୋପ୍ ୱେରେ, ଯେନ୍ଟା କି 100 ଟଙ୍କା ଦାମ ରହେବା ଆଉ ଅପ୍ ଡାଉନ୍ ରହେବା। 3 ନମ୍ବର ଅପସନ୍ ବସ୍ ସାହାଯ୍ୟରେ ଯାଇପାରବେ, ଯେନ୍ଟା କି ଆମର ନ୍ୟୁଲି ସର୍ଭିସ ଓପନ୍ ହେଇଛେ ମା ତାରାତାରିଣୀ ମନ୍ଦିରରେ, ଆଉ ତାର ଦାମ ରହେବା 30 ଟଙ୍କାରେ ଅପ୍ ଡାଉନ୍ କରିପାରବେ। ପହଞ୍ଚି ସାରଲୁନ ମନ୍ଦିରକେ, ଆଉ ଇଟା ଯେନ୍ଟା ଦେଖିପାରୁଥିବ, ଏଇ ଜାଗାରେ ଲାଇନ୍ ଲମା ଯାଏସି ବୋଧେ। ତ ଚାଲୁନ୍ ଏଣ୍ଟ୍ରି କର୍ମା, ଦେଖମା। ଯଦି ଆପଣମାନେ ଯଦି ବସ୍ରେ ଯିବାର୍ ଲାଗି ଚାହୁଁଛନ୍, ଯେନ୍ଟା କି ଇଟା ହଉଛେ ଆମର ବସ୍ ଷ୍ଟପେଜ୍, ଯଦି ଉପରକେ ଯିବାର୍ ଲାଗି ଚାହୁଁଛନ୍। ଦେଖିପାରୁଥିବ, ଯେନ୍ଟା କି ମୁଇଁ ଭୋଗ ଘିନି ସାରଲିନ, ଯେନ୍ଟା କି ମୁଇଁ ଦୁଇଟା ଭୋଗ ଧରିଛେଁ, ଦେଖିପାରୁଥିବ। ଆରୁ ମତେ ଗୁଟେ ଗୁଟେକେ ପଡ଼ଲା 80-80 ଟଙ୍କା। ଯେନ୍ଟା କି ଉପରେ ଅଛନ୍ ଦୁଇଟା ଭଉଣୀ ତାରା ଆଉ ତାରିଣୀ, ସେଥିର୍ ଲାଗି ମୁଇଁ ଦୁଇଟା ଭୋଗ ଧରିଛେଁ, ଯେନ୍ଟା କି ଗୁଟେକେ ପଡ଼ଲା 80 ଟଙ୍କା। ତ ଚାଲୁନ୍ ଯିମା ଆଉ ଫାଇନାଲି ପହଞ୍ଚି ସାରଲିନ ମନ୍ଦିରକେ। ତ ଦେଖିପାରୁଥିବ, ଏଇଟା ହଉଛି ଯେନ୍ଟା କି ଭ୍ୟୁ ପଏଣ୍ଟ, କି ପୁରା ହିଲ୍ ଟପ୍ରେ ଅଛେ, ଆଉ ଭ୍ୟୁ କେନ୍ତା ଦିଶୁଛେ ଦେଖିପାରୁଥିବ। ଆଉ ଭୋଗ ଧରିଛେ ମା'ଙ୍କର ଲାଗି। ତ ପହେଲା ଚାଲୁନ୍ ଦର୍ଶନ କର୍ମା। ଏଇଟା ହଉଛେ ଦେଖୁନ୍ ଆମର ମନ୍ଦିର, ମା ଦର୍ଶନ କର୍ମା, ଯେନ୍ଟା କି ଆମେ ଇ ବସ୍ରେ ଆସିଥିଲୁ। ଯେନ୍ଟା କି ହେପଟୁ ଯିମା ଆଉ ଦର୍ଶନ କର୍ମା, ଲାଇନ୍ରେ ଲମ୍ବାର ପଡ଼ବା। ଆଉ ଇଟା ହଉଛେ ଏଣ୍ଟ୍ରି ଗେଟ୍ଟା। ତ ଚାଲୁନ୍ ଯିମା ଆଉ ଦର୍ଶନ କର୍ମା। ତ ଫାଇନାଲି ଦର୍ଶନ କରି କରି ଆସି ସାରଲୁନ ମା'ଙ୍କର ଦର୍ଶନ। ଦେଖିପାରୁଥିବ, ଏଇଟା ହଉଛେ ମନ୍ଦିର ପଛେ। ତ ଏଇଟା ଦେଖିପାରୁଥିବ, ବ୍ୟାରିକେଡ୍ ଲାଗିଛେ, ଯେନ୍ଟା କି ଦର୍ଶନ କରବାର୍ ଲାଗି। ଆଉ ବେଶୀ ଟାଇମ୍ ନାଇଁ ଲାଗେ ଆମକୁ ଦର୍ଶନ କରବାର୍ ଲାଗି, ଯେନ୍ଟା କି ଆମେ 5 ମିନିଟ୍ରେ ଦର୍ଶନ କରିଦେଲୁ। ବହୁତ, ତାମାନେ ହେତେ ଭିଡ଼ ନାଇଁନ, ନର୍ମାଲି ଭିଡ଼ ଅଛନ୍। ଆଉ ଚାରିଆଡ଼େ ଦେଖମା ମନ୍ଦିରର କାଣା କାଣା ସବୁ ଅଛେ। ଦେଖିପାରୁଥିବ, ଏଇଟା ହଉଛେ ମନ୍ଦିର ଫ୍ରଣ୍ଟରଟା। ଆଉ ଯେତେ ବି ଆଉଛନ୍, ଏଇଟା ସବୁ ଦର୍ଶନ କରି କରି ଆଉଛନ୍। ଆଉ ଇଆଡ଼ୁ ସବେ ଯେନ୍ ଯାଉଛନ୍, ଏଇଟା ସବୁ ଦର୍ଶନ କରବାର୍ ଲାଗି। ଆଉ ମନ୍ଦିର କେନ୍ତା ଅଛେ ଦେଖୁନ୍। ଆଉ ଯଦି ଏପଟେ ଦେଖିବେ ବେଲେ ଭିଉ ଖାଲି ପାହାଡ଼ ଉପର ଭିଉ ଆଏବା। ଚାଲୁନ୍ ଦେଖମା ମନ୍ଦିରର ଚାରିଆଡ଼ର କେନ୍ତା କାଣା ସବୁ ଅଛେ ଯେ। ଇଟା ହଉଛେ ଦେଖୁନ୍ ମନ୍ଦିର, ଖାଲି ପଥର ପଥରରେ ହେଇଛେ, ଯେନ୍ଟା କି ବହୁତ ବଢ଼ିଆ ଲାଗୁଛେ, ବହୁତ ବଢ଼ିଆ ଦିଶୁଛେ ମନ୍ଦିର। ଆଉ ଇଟା ହଉଛେ ଆମର୍ ସୂର୍ଯ୍ୟ ନାରାୟଣଙ୍କର ମନ୍ଦିର ଅଛେ ସାଇଡ଼୍ରେ, ଦେଖିପାରୁଥିବ। କେନ୍ତା ଅଛେ କମେଣ୍ଟରେ ସିଓର ବତାବ ମା'ଙ୍କର ମନ୍ଦିର। ଆଉ ସବେ ଦେଖ ଇ ଜାଗାରେ ଭିଡ଼ୁଛନ୍ ନିଜର ମନସ୍କାମନା ଲାଗି, ଦେଖିପାରୁଥିବ ଚୁଡ଼ି। ବହୁତ ଭଲ୍ ଲାଗଲା ଦର୍ଶନ କରି କରି, ଯେନ୍ଟା କି ଆମେ ତାମାନେ ବହୁତ ବହୁତ ତାମାନେ ଖୁସ୍ ଅନୁଭବ କନୁ, ଯେହେତୁ ମା'ଙ୍କର ଲାଗି ହିଁ ଦର୍ଶନ କରବାର୍ ଲାଗି ଆଇଥିନୁ ପୁରା ସୋନପୁରରୁ। ମାତା ତାରା ଆଉ ତାରିଣୀଙ୍କର ଦର୍ଶନ କନୁ, ଯେନ୍ଟା କି ଦେଖିପାରୁଥିବ। ଆଉ ପୁରା ହିଲ୍ ଟପ୍ରେ ଅଛୁଁ, ଯେନ୍ଟା କି ହିଲ୍ ଟପ୍ରୁ ଭିଉ କେନ୍ତା ଦିଶୁଛେ ଦେଖିପାରୁଥିବ। ପୁରା ସବୁଆଡ଼େ ତାମାନେ ବହୁତ ହାଇଟ୍ ଅଛେ, ଯେନ୍ଟା କି ଦେଖିପାରୁଥିବ, ତଲି ଆଡ଼େ ପୁରା ଗାଁ ମାନେ ସବୁ ଦିଶୁଛେ। ଆଉ ଇଆଡ଼େ ଦେଖିପାରୁଥିବ କେନ୍ତା ଭିଉ ଅଛେ ଯେ।